ଆସବା। ଏଟା ଅରିଜିନାଲ ହେ। ଏ ଦେଖୁନ୍ ଆଁଚଲ, ବଡି ଦେଖୁନ୍, ପିଓର ପାଟ। 13,500ରେ ବ୍ଲାଉଜ ପିସ୍ ୱାର୍କ ବାଲା ଅରିଜିନାଲଟା। ପିଓର ପାଟ। ପିଓର ପାଟ, 13,500 ଟଙ୍କାରେ। ଏଟା ମାର୍କେଟରେ ପଚରେଇ ଦେବେ କେତେ ଥିବା, ହେଲା, 100 ଟଙ୍କା କମ୍ ଦେବି। ଇ ଶାଢ଼ୀ ମାନେ 2600ରେ। ଏଟା ବି ମାତ୍ର 2600 ଟଙ୍କା। 2600 ଟଙ୍କାରେ। ପୁରା ମହାସେଲ ରେଟ୍ କେନ୍ଟା? ମହାସେଲ ରେଟ୍, ପୁରା ହୋଲସେଲ ରେଟ୍। ସବଟା କୋଣାର୍କ ମନ୍ଦିର ଡିଜାଇନ। ଏତାର ରେଟ୍ ଆସବା 3800 ଟଙ୍କା। ମାତ୍ର? ମାତ୍ର 3800ରେ। ଶୁନଲେ, ସବୁଥିର ରେଟ୍ ମାନେ ଆଜ୍ଞା ଦେଖୁନ୍, ଉପର ତଲ, ଉପର ତଲ ହଉଥିସି। ଯେତେବେଲେ ଯେନ୍ ରେଟ୍ରେ ଆସଲା, ସେ ରେଟ୍ରେ ଆପଣଙ୍କୁ ଆମେ ଦଉଛୁ। ଯେହେତୁ ଇହାନି ଉପର ନାଇଁ ହେବାର, ତେବେ ଇହାନି ବେଷ୍ଟ ସମୟ। ବେଷ୍ଟ ସମୟ। ଇହାଦିନେ ବିହା ଘରିଆ ଲାଗି ଏକ ନମ୍ବର ଟାଇମ୍ ଯେ ଆସିକରି ସବୁ ପୁରା ଶସ୍ତାର ଫାଇଦା ଉଠାଉନ୍। ଫାଇଦା ଉଠାଉନ୍। ଚଲ। କେନ୍ତା ଦିଶୁଛେ ଯେ। ହେଲା। ଫୁଲ ବଡି ଦେଖୁନ୍। ଫୁଲ ବଡି ଦେଖୁନ୍, କେତେ ସୁନ୍ଦର ଦିଶୁଛେ ଦେଖୁନ୍, ଆପଣ ନେଇ ପାରବେ। ଏତାର ରେଟ୍ ଆସବା 5700ରେ। ମାତ୍ର? ମାତ୍ର 7700 ଟଙ୍କାରେ। ମୁଇଁ ତ ଏଟା ବି 8-9 ହଜାର ହେଇଥିବ, ଦେଖୁନ୍, 7700 ଟଙ୍କା ଦେଖୁନ୍। 7700 ଟଙ୍କା। ଷ୍ଟାର ସପ୍ତା ବାଲା ଶାଢ଼ୀ ଦେଖୁନ୍। ସମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ବର୍ତ୍ତମାନ ଫେର୍ ପହଞ୍ଚିଲେନ ରେମଣ୍ଡା ଗାଁର ଗୁଲଶନ ମେହେର ଦାଙ୍କର ଦୁକାନକେ। ଆଉ ତାଙ୍କର ତ ଜାନିଥିବେ କେତେ ଶସ୍ତା ଦାମରେ ସମ୍ବଲପୁରୀ ଶାଢ଼ୀ ମିଲି ଯାସି। ପ୍ରତ୍ୟେକ ହପ୍ତା ଭିଡିଓ ମାନେ ଆନସୁ, ଅପଡେଟେଡ୍ କଲେକ୍ସନ ଆନସୁ। ଯେହେତୁ ବିହା ସିଜନ ପୁରା ଲାଗିଗଲାନ, ବିହାଘରିଆ ମାନେ ଆସିକରି ନଉଛନ୍ ବି, ସେନ୍ତା ହିସାବର କଲେକ୍ସନ ଆଜି ବି ଦେଖମା। ଆଉ ଆପଣମାନେ ତାଙ୍କର ଦୁକାନକେ ଆସବେ ବେଲେ ପୁରା ବହୁତ ହି ଫାଇଦାରେ ରହେବେ। ଖଣେ ନଉନ୍ ୟା 10 ଖଣ୍ଡ ନଉନ୍ ୟା ଯେତ୍କି ଖଣ୍ଡ ଶାଢ଼ୀ ନଉନ୍, ମାର୍କେଟ ନୁ ପୁରା ଶସ୍ତା ରେଟ୍ ହିଁ ତାଙ୍କର ଦୁକାନରେ ମିଲସି। ଯେନ୍ ମାନେ ଯଦି ଶାଢ଼ୀ ଖୋଜୁଛନ୍ ଭଲ୍ ରେଟ୍ ବେଲେ ଇନକେ ହିଁ ଆସୁନ୍, ଆପଣଙ୍କର ମନ ପସନ୍ଦର ଶାଢ଼ୀ ବହୁତ ହି ଶସ୍ତା ଦାମରେ ମିଲବା। ମାର୍କେଟ ସାରା ଶାଢ଼ୀ ହଉ ୟା ପାଟ ଶାଢ଼ୀ ହଉ, ପୁରା ଚିପ୍ ରେଟ୍ରେ ତାଙ୍କରନୁ ମିଲିଯିବା। ତ କେନ୍ତା କଲେକ୍ସନ ଅଛେ, କେନ୍ ପ୍ରାଇସ୍ରେ ମିଲୁଛେ, ସେଟା ଆଗକେ ଦେଖମା। ତ ଭିଡିଓକେ ବିନା କାଟିକରି ଆରମ୍ଭରୁ ଲାଷ୍ଟ ଯାକ ଦେଖୁନ୍, ବହୁତ ହି କ୍ୱାଲିଟି ବାଲା ସମ୍ବଲପୁରୀ ଶାଢ଼ୀ ଦେଖମା, ଖାସ୍ ଗୁଲଶନ ମେହେର ଦାର ଦୁକାନରୁ, ଯେନ୍ଟା କି ଅଛେ ଆମର ରେମଣ୍ଡା ଗାଁରେ। ଆସବେ ବେଲେ କିଛି ଏନ୍ତା ହିସାବର ଦୁକାନରେ ଦେଖବାର୍ ଲାଗି ପାଇବେ। ଦେଖୁନ୍, ଏଟା ଗୁଲଶନ ଦାଙ୍କର ଏଟା ଯେନ୍ଟା ହେଲା କଟନ ଶାଢ଼ୀ, ସମ୍ବଲପୁରୀ ଶାଢ଼ୀର କାଉଣ୍ଟର। ଦେଖୁନ୍, ଇ ଜାଗାନୁ ଆପଣମାନେ କମ୍ ଦାମିକିଆ, ଦାମିକିଆ ସବୁ ପ୍ରକାରର ସମ୍ବଲପୁରୀ ଶାଢ଼ୀ, କଟନ ଶାଢ଼ୀ ଦେଖବାର୍ ଲାଗି ପାଇବେ। ଆଉ ଇଆଡ଼େ ଯେନ୍ କାଉଣ୍ଟର ଅଛେ, ଦେଖୁନ୍, ଆପଣମାନେ ଦେଖୁନ୍, ବିହାଘରିଆରେ ଯେନ୍ଟା ଲାଗ୍ସି, ଦେଖୁନ୍, କମ୍ ଦାମିକିଆ 200-300 ଟଙ୍କା ନେଇକରି ଏଟା ଦେଖୁନ୍, ବେଙ୍ଗଲୋରୀ ସିଲ୍କ, ଯାହା ଯାହା ଫ୍ୟାନ୍ସି ଶାଢ଼ୀ ମାନେ କହୁଛନ୍, ସବୁ କଲେକ୍ସନ ଇନ ଆଭେଲେବଲ୍ ଅଛେ। ବିହାଘରିଆ A two Z, ଆପଣଙ୍କୁ କାହିଁ ଯିବାର ନାଇଁ ପଡ଼େ। ଦେଖୁନ୍, ଇ ଜାଗାନୁ ହିଁ ଦେଖବାର୍ ଲାଗି ପାଇବେ। ଆଉ ଇଆଡ଼େ ଦେଖୁନ୍, ପାଟ ଶାଢ଼ୀର ବି ହୋଲସେଲର ଆନ୍ ପାଟ ଶାଢ଼ୀର ବି ବହୁତ ହି ଶସ୍ତା ଦାମରେ ତାଙ୍କର ଦୁକାନରେ ଦେଖବାର୍ ଲାଗି ମିଲଛେ। ଇଆଡ଼େ ବି ଦେଖୁନ୍, କଟନ ଶାଢ଼ୀ, ଦାମିକିଆ ଶାଢ଼ୀ, ସବୁ ପ୍ରକାର ଦେଖୁନ୍, ସପ୍ତା ବାଲା ଶାଢ଼ୀ, ଇ ଜାଗାନୁ ସେଟା ଦେଖବାର୍ ଲାଗି ମିଲବା। ଆପଣମାନେ ଆସବେ ବେଲେ A two Z ସବୁ ଗୁଟେ ଦୁକାନ ପାଇବେ ଦେଖବାର୍ ଲାଗି। ତ ଯାଉ ତାଙ୍କରନୁ ପଚରାମା। ଗୁଲଶନ ଦାଦା, ଫେରକେ ସ୍ୱାଗତ। ଆଜ୍ଞା ନମସ୍କାର, ମୋର୍ ନାଁ ଗୁଲଶନ ମେହେର, ଆଉ ଗାଁଟା ହଉଛେ ରେମଣ୍ଡା, ଆଉ ୟୁକୋ ବ୍ୟାଙ୍କ ପାଖେ ହିଁ ଘରଟା ଅଛେ। ଯେନ୍ଟା ଘରେ ହିଁ ଦୁକାନ ଅଛେ। ଘରେ ହିଁ ଦୁକାନ ଅଛେ। ଆଉ ରେମଣ୍ଡା ଗାଁଟା ଆମର୍ ବରଗଡ଼ ଡିଷ୍ଟ୍ରିକ୍ଟରେ ଆସୁଛେ, ଭେଡ଼େନ ବ୍ଲକ, ବରଗଡ଼ ଡିଷ୍ଟ୍ରିକ୍ଟରେ ଆସୁଛେ। ତ ଆମର୍ ଇନୁ ଅନଲାଇନ ଅଫଲାଇନ ଦୁହିଥିର୍ ସୁବିଧା ଅଛେ। ଆଉ ଘରକେ ଆସିକରି ଦେଖିକରି ଭିଲ୍ ନେଇ ପାରବେ, ଅନଲାଇନ ଭିଲ୍ ସ୍କ୍ରିନଶଟ ପଠେଇ କରି ଆମର୍ ସାଙ୍ଗେ ନେଇ ପାରବେ। ଅନଲାଇନ ନେବାର ପ୍ରୋସେସ, ସ୍କ୍ରିନଶଟ କରବେ, ଉପରେ ଯେନ୍ ତାଙ୍କର ନମ୍ବର ଦିଆ ହେଇଛେ, ସେ 9861762352 ନମ୍ବର ନିକେ ଫଟୋ ପଠାବେ, ଆଡ୍ରେସ ପେମେଣ୍ଟ ଦେଇକରି ଆପଣମାନେ ଅନଲାଇନ ଅର୍ଡର କଲେ ଆପଣଙ୍କର ଘରେ 3ରୁ 4 ଦିନ ଭିତରେ ଯେନ୍ତା ଆମାଜନ, ଫ୍ଲିପକାର୍ଟରେ ଯାଏସି, ହେନ୍ତା ଆରାମ ସେ ଡେଲିଭରି କୁରିୟର ମାଧ୍ୟମରେ ପହଞ୍ଚି ପହଞ୍ଚି। ଦାଦା, ପହଲା କେନ୍ କଲେକ୍ସନ ଦେଖମା? ପହଲା ଆମେ ଛୋଟ ନୁ ବିହାଘରିଆ ଲାଗି ଇହାଚିନି, ଛୋଟ ନୁ ବଡ଼ ଯାକ ଦେଖମା। ସବୁ ପ୍ରକାର କଲେକ୍ସନ। ସବୁ ପ୍ରକାରର କଲେକ୍ସନ। ବିହାଘରିଆ ଲାଗି ଯେନ୍ଟା ଲାଗ୍ସି। ଏ ଦେଖୁନ୍, ଏଇଟା ଆସବା 1000 ଟଙ୍କା ନୁ, ଦେଖୁନ୍। 1000ରେ? 1000 ଟଙ୍କା ନୁ ଆସବା ଏଟା। ଏତାର ଧଡ଼ି ମୁହଁ ଭିଲ୍ ଆସବା, ବ୍ଲାଉଜ ପିସ୍ ନାଇଁ ଆସେ। ନାଇଁ ଆସେ, ଲେକିନ୍ ଏଟା ଆସବା 1000 ଟଙ୍କା ନୁ। ଦେଖୁନ୍। ଏତାର କଲର ମାନେ ଭିଲ୍ ମିଲିଯିବା ଆଜ୍ଞା। ଦେଖୁନ୍, ବହୁତ ସୁନ୍ଦର। କଲର ମାନେ ଭିଲ୍ ମିଲିଯିବା। ମାତ୍ର 1000ରେ। 1000ରେ। ଏ ଦେଖୁନ୍, ଆଉ ଗୁଟେ ଡିଜାଇନ। ଏଟା ଭିଲ୍ ଦେଖୁନ୍, 1000ରେ। ଏଟା ବି ଦେଖୁନ୍, 1000 ଟଙ୍କାରେ। 1000 ଟଙ୍କାରେ ଏଟା। ଏଟା ଭିଲ୍ ଦେଖୁନ୍, 1000ରେ। ଏକ ନମ୍ବର ଲାଗି ଦେଖୁନ୍, ଆଞ୍ଚଲ, ଏଟା ବଡି ଦେଖୁନ୍, ମାତ୍ର 1000ରେ। ଏନ୍ତା କମ୍ ଦାମିକିଆ ବେଶୀ ଶାଢ଼ୀ ଲାଗ୍ସି ବେଲେ ହେଥିର୍ ଲାଗି ବୋଲେ ଦେଖୁଛନ୍। ହଁ, ଏ ଦେଖୁନ୍, ଆଉ ଗୁଟେ, ଏଟା ଭିଲ୍ ଦେଖୁନ୍, 1050ରେ। 1050 ଟଙ୍କାରେ। 1050ରେ ଏଟା ଭିଲ୍ ଦେଖୁନ୍। ଆପଣ ଏଟା ମାର୍କେଟରେ ପଚରେଇ ଦେବେ କେତେ ଥିବା, ହେଲା, 100 ଟଙ୍କା କମ୍ ଦେବେ। ଇ ଶାଢ଼ୀ ମାନେ। ଇ ଶାଢ଼ୀ ମାନକୁ ମାର୍କେଟ ନୁ ଯେନ୍ତା କଲେ ବି 150 କମ୍। ମାର୍କେଟରେ ପଚରେଇ ଦେବେ, 100 ଟଙ୍କା କମ୍ ଦେବେ। ଲେକିନ୍ ମୋର୍ ନୁ 1050 ଟଙ୍କା। 1050 ଟଙ୍କା। 50 ଟଙ୍କା। ଯଦି 1050 ଟଙ୍କା କହବେ ବେଲେ 950 ଟଙ୍କା ମତେ ଦେବେ। ହେତ୍କିରେ। ଏତ୍କିରେ। ମାର୍କେଟ ନୁ ଯେନ୍ତା କଲେ ବି ଆପଣଙ୍କର ଦୁକାନରେ ଶସ୍ତା ହିଁ ପଡ୍ସି। ସିଓର, ସିଓର। ଏ ଦେଖୁନ୍। ଇ ଶାଢ଼ୀ ବୋଲି ନା, ସବୁ ଶାଢ଼ୀରେ? ସବୁ ଶାଢ଼ୀରେ। ହେଲା। ଏ ଦେଖୁନ୍, ଆଉ ଗୁଟେ ଶାଢ଼ୀ। କେନ୍ତା ହେଲେ ଷ୍ଟାଫର ଖର୍ଚ୍ଚା ନାଇଁ, କିଛି ଖର୍ଚ୍ଚା ନାଇଁ। ଦେଖୁନ୍, ଏ ଦେଖୁନ୍, ଏଇଟା ଗୁଟେ ଦେଖୁନ୍। କେନ୍ତା ଦିଶୁଛି ଇଏ। 2100ରେ। 2100 ଟଙ୍କାରେ? 2100 ଟଙ୍କାରେ ଇ ଶାଢ଼ୀ ଦିଆଯିବା ଆପଣଙ୍କୁ। ଦେଖୁନ୍, କେତେ ଶସ୍ତା ଅଛି, ଦେଖୁନ୍, କେତେ ବଡ଼ ଶାଢ଼ୀ। ଧଡ଼ି ବାଲା ଶାଢ଼ୀ। ଏ ଦେଖୁନ୍, ଆଉ ଗୁଟେ। 2100। ଏଇଟା ବି ଦେଖୁନ୍। ଏଇଟା ବି ଦେଖୁନ୍, କେତେ ସୁନ୍ଦର ଲାଗୁଛି, ଦେଖୁନ୍, ମାଛ ଧଡ଼ି। ବ୍ଲାଉଜ ପିସ୍ ବାଲା, ମାଛ ଧଡ଼ି ବାଲା। ଏଇଟା ଦେଖୁନ୍। ଦେଖୁନ୍, 1750 ଟଙ୍କାରେ। ମାତ୍ର 1750 ଟଙ୍କାରେ। 1750 ଟଙ୍କାରେ। ଏନ୍ତା ଶାଢ଼ୀ ମାନେ ଆମର ନୁ ଅଛେ ଆଜ୍ଞା। ଆଉ ଗୁଟେ କଥା, ଆମେ ଯେନ୍ଟା ବି କହୁଛୁଁ, ପୁରା ହୋଲସେଲ ରେଟ୍ କହୁଛୁଁ, ଫିକ୍ସ ଦାମ କହୁଛୁଁ। ଫିକ୍ସ ଦାମ। ପୁରା ଫିକ୍ସ ଦାମ ହେ। ବୁଝିପାରିଲେ ତ? ଆପଣ ସ୍କ୍ରିନଶଟ ଧରିକରି ଆସୁନ୍, ଶାଢ଼ୀ ମାଗୁନ୍, ଆପଣଙ୍କୁ ଦିଆଯିବା। ଦିଆଯିବା। ହେଲା, ଆସିକରି ଆପଣ ସେ ଶାଢ଼ୀ ଦେଖୁନ୍, ସେ ଶାଢ଼ୀ ଦେଖୁନ୍ କହିବେ, ଆମେ ଆପଣଙ୍କୁ ସବୁ ଶାଢ଼ୀ ଦେଖାମୁ। କେନ୍ସି ଶାଢ଼ୀ ଭଲ୍ ନାଇଁ ଲାଗେ, ସ୍କ୍ରିନଶଟ ଧରିକରି ଆସୁନ୍, ଆମେ ଦେଇଦେମୁ। ସେଟା ହିଁ ପସନ୍ଦ ଲାଗବା। ବେସ୍। ହେଲା। ତାପରେ ଏ ଦେଖୁନ୍, ଆଉ ଗୁଟେ। ଏଇଟା ଦେଖୁନ୍। ଏଇଟା ଦେଖୁନ୍, ଧଡ଼ି ବାଲା ପର୍ପଲ କଲରରେ ଅଛେ। ପର୍ପଲ କଲରରେ ଅଛେ, ଧଡ଼ି ବାଲା। 2650 ଟଙ୍କା, ଏଇ 2650 କହୁଛେ, 2750 ଟଙ୍କାରେ। 2750 ଟଙ୍କାରେ ଦେଖୁନ୍, କେତେ ବଢ଼ିଆ। 2750ରେ, ଏ ଦେଖୁନ୍, ଆଉ ଗୁଟେ। ଏଇଟା ବି ଦେଖୁନ୍। 2750ରେ। ଏଇଟା ଦେଖୁନ୍ ଆଁଚଲ, ଏଇଟା ବଡି ଦେଖୁନ୍, ଏଇଟା ବି ଦେଖୁନ୍, 2700 2750। 50 ଟଙ୍କାରେ ଦେଖୁନ୍, ଆପଣ ପାଇଯିବେ। ହେଲା? ତାପରେ ଦେଖମା, ଏ ଦେଖୁନ୍, ଆଉ ଗୁଟେ। 2800ରେ। ପର୍ପଲ କଲର ଅଛେ, ଟେରାକୋଟାର, 2800 ଟଙ୍କାରେ। 2800ରେ। ଦେଖୁନ୍, କେତେ ସୁନ୍ଦର ଅଛି, କେତେ ବଢ଼ିଆ ଶାଢ଼ୀ ଦେଖୁନ୍, ମାତ୍ର 2800 ଟଙ୍କାରେ ଦେଖୁନ୍, ଆପଣମାନେ ପାଇଯିବେ। ମାର୍କେଟ ନୁ ପୁରା ଶସ୍ତା ରେଟ୍‌ରେ ହିଁ ତାଙ୍କର ଦୁକାନରେ ମିଲଛି, ଆପଣମାନେ। ଏ ଦେଖୁନ୍, 2600ରେ। 2600 ଟଙ୍କାରେ। 2600 ଟଙ୍କାରେ। ଏ ଦେଖୁନ୍ ଆଁଚଲ। ଏ ଦେଖୁନ୍। ଆଉ ବଡିରେ ଦେଖୁନ୍, କେତେ ବଢ଼ିଆ ଲାଗୁଛି ଦେଖୁନ୍, ମାତ୍ର 2600ରେ। ଏନ୍ତା ଶାଢ଼ୀ ମାନେ ବହୁତଟେ ଅଛି ଆଜ୍ଞା। ବହୁତ ସୁନ୍ଦର ଅଛି ଦେଖୁନ୍, ମାତ୍ର 2600 ଟଙ୍କାରେ ଦେଖୁନ୍ ଆପଣମାନେ ପାଇଯିବେ। ତାପରେ ଦେଖମା। ଏ ଦେଖୁନ୍, ଆଉ ଗୁଟେ। କେତେ ବଢ଼ିଆ ଶାଢ଼ୀ ଦେଖୁନ୍, ଏଇଟା ଦେଖୁନ୍ ଆଁଚଲ। ଏ ଦେଖୁନ୍, ଏଇଟା ବି 2600ରେ। ଏଇଟା ବି ମାତ୍ର 2600 ଟଙ୍କାରେ। 2600 ଟଙ୍କାରେ। ପୁରା ମହାସେଲ ରେଟ୍ କେ ଏଇଟା। ମହାସେଲ ରେଟ୍, ପୁରା ହୋଲସେଲ ରେଟ୍। ଦେଖମା ଦାଦା। ତାପରେ ଦେଖମା ଇହା ଚିନି, ଏ ଦେଖୁନ୍, ବ୍ଲାଉଜ ପିସ୍ କଲେକ୍ସନ ଟିକେ ଦେଖମା। ଏ ସେ ପଙ୍ଖା ପତି କେ? ପଙ୍ଖା ପତି ଦେଖୁନ୍। 3000ରେ ଏଇଟା ପଲେଇ ଆସବା, ଏ ତାର ବ୍ଲାଉଜ ପିସ୍ ବି ଆସବା। ଆସବା। ଆଉ ପେପର ବର୍ଡର ଥାନ, ବ୍ଲାଉଜ ପିସ୍। ଏତାର, ହଁ, 2800 ବାଲା ବି ଅଛେ ଆଜ୍ଞା। ଏତାର କ୍ୱାଲିଟି, ସେତାର କ୍ୱାଲିଟି ବହୁତ ଫରକ ଟିକେ ଆସି। ଏଇଟା ପୁରା ପିଟି ପିଟି 200 ଟଙ୍କାର ଫରକ ଆସି। 200 ଟଙ୍କା ତାର ମାନେ 200 ଟଙ୍କାର ଫରକ ଆସି। କାମ। ଏଇଟା 3000, ସେଟା 2800। 2800 ଟଙ୍କା। ସିଓର 200 ଟଙ୍କାର ଫରକ ଆସବା। ଫରକ ଆସିବା ଦେଖୁନ୍। ହେଲା। ତାପରେ ଏ ଦେଖୁନ୍, ଏଇଟା ଗୁଟେ ଡିଜାଇନ ଦେଖୁନ୍। କ୍ୱାଲିଟି ଦିଶୁଛେ। ହେଲା। ଏତାର ବି ଫରକ ଆସବା ଆଜ୍ଞା। ଦେଖୁନ୍। ଏ ଦେଖୁନ୍। ଏଇଟା ଦେଖୁନ୍ ଆଁଚଲ, ଆଁଚଲ, ତାର ଡିଜାଇନ ଅଛେ। ଆଉ ଫୁଲ ବଡିଟା ଦେଖୁନ୍। ଫୁଲ ବଡିଟା ଦେଖୁନ୍, କେତେ ବଢ଼ିଆ ଦିଶୁଛେ ଦେଖୁନ୍। ଏଇଟା 3700। ବହୁତ ସୁନ୍ଦର। ଏଇଟା 700 ଟଙ୍କାର, ଏତାର ବି ଫରକ ଅଛେ। ଫରକ ଅଛେ, ଫରକ ଅଛେ। ଏଇଟା 120 ନମ୍ବର ସୂତା ପୁରା। 120 ନମ୍ବର ସୂତା ଆଜ୍ଞା। କ୍ୱାଲିଟି ବାଲା, ଯେନ୍ଟା ତାର ସମ୍ବଲପୁରୀ ଶାଢ଼ୀର ବେଷ୍ଟ ସୂତା। ଏ ଦେଖୁନ୍, ଆଉ ଗୁଟେ। କେତେ ବଢ଼ିଆ ଦିଶୁଛେ ଦେଖୁନ୍। ଏଇଟା ହାତୀର ଡିଜାଇନ ଅଛେ ଦେଖୁନ୍, ଏଇଟା ବିଲେଇ ଶାଢ଼ୀ। ବିଲେଇ ଶାଢ଼ୀ ଏଇଟା। ଲେକିନ୍ ହାତୀର ଏତେ ଦେଖୁନ୍, ଏକ୍ସଟ୍ରା ଡିଜାଇନ ଅଛେ, ଏଇଟା ଦେଖୁନ୍ ଆଁଚଲ। ଆଁଚଲ, ହେଲା। ତାର ବ୍ଲାଉଜ ପିସ୍ ଏ ଦେଖୁନ୍। ବ୍ଲାଉଜ ପିସ୍ ଫିର ୱାର୍କ। ୱାର୍କ ଥାଇ କରି ବ୍ଲାଉଜ ପିସ୍ ଏ। ଏ ଦେଖୁନ୍, ଆଉ ଗୁଟେ। ଆଉ ବଡି ଦେଖୁନ୍ କେତେ ସୁନ୍ଦର ଦିଶୁଛେ। ଦିଶୁଛେ। ଦେଖୁନ୍, ଏତାର ରେଟ୍ ଆସବା 4000 ଟଙ୍କା। ମାତ୍ର 4000 ଟଙ୍କା। ବ୍ଲାଉଜ ପିସ୍ ୱାର୍କ ଥାଇ ଦେଖୁନ୍, ବିଲେଇ ୱାର୍କ ଥାଇ କରି। ଏ ଦେଖୁନ୍, ଆଉ ଗୁଟେ। ଏଇଟା ଦେଖୁନ୍। କେତେ ବଢ଼ିଆ ସୁନ୍ଦର ଲାଗୁଛେ ଦେଖୁନ୍। ଏ ଦେଖୁନ୍। ଏଇଟା ଦେଖୁନ୍ ଆଁଚଲ। ହେଲା। ଏଇଟା ତାର ଫୁଲ ବଡି। ଏଇଟା ହେଲା ତାର ପୁରା ବଡିଟା ଦେଖୁନ୍। ବହୁତ ବଢ଼ିଆ। ଏଇଟା 3500 ଟଙ୍କା। ମାତ୍ର 3500 ଟଙ୍କାରେ ଆପଣମାନେ ପାଇପାରବେ ଏଇ କଲେକ୍ସନ। ଏ ଦେଖୁନ୍, ଆଉ ଗୁଟେ। ଷ୍ଟାର ବାଲା। ଷ୍ଟାର ବାଲା। ଦେଖୁନ୍, ଡବଲ ଷ୍ଟାର ସବଟା। ଦେଖୁନ୍। ଡିଜାଇନଟା ଦେଖୁନ୍। ଏଇଟା ଦେଖୁନ୍ ଆଁଚଲ। ହେଲା। ଏ ଦେଖୁନ୍। ଆଉ ଫୁଲ ବଡି। ବଡିଟା ଦେଖୁନ୍, ଫୁଲ ବଡି ଦେଖୁନ୍, କେତେ ବଢ଼ିଆ ଦିଶୁଛେ। ଡବଲ ଷ୍ଟାର ସବଟା, କୋଣାର୍କ ମନ୍ଦିର ଡିଜାଇନ। ଏତାର ରେଟ୍ ଆସବା 3800 ଟଙ୍କା। ମାତ୍ର? ମାତ୍ର 3800ରେ ଷ୍ଟାର, ଉପରେ ଷ୍ଟାର, ତଲେ ଷ୍ଟାର, ମଝାରେ କୋଣାର୍କ। କୋଣାର୍କ ଡିଜାଇନ ଦେଖୁନ୍, 3800 ଟଙ୍କା ଦେଖୁନ୍। 3800ରେ। ବହୁତ ହି ଶସ୍ତା ଅଛେ। ତାପରେ ଦେଖମା। ଦେଖୁନ୍, ଏତାର ରେଟ୍ ଶୁନଲେ, ସବୁଥିର ରେଟ୍ ମାନେ ଆଜ୍ଞା ଦେଖୁନ୍, ଉପର ତଲ, ଉପର ତଲ ହଉଥିସି। ଯେତେବେଲେ ଯେନ୍ ରେଟ୍‌ରେ ଆସଲା, ସେ ରେଟ୍‌ରେ ଆପଣଙ୍କୁ ଆମେ ଦଉଛୁ। ଯେହେତୁ ଇହାନି ଉପର ନାଇଁ ହେବାର, ତେବେ ଇହାନି ବେଷ୍ଟ ସମୟ। ହଁ, ବେଷ୍ଟ ସମୟ। ଇହାଦିନେ ବିହା ଘରିଆ ଲାଗି ଏକ ନମ୍ବର ଟାଇମ୍ ଏ ଯେ ଆସିକରି ସବୁ ପୁରା ଶସ୍ତାର ଫାଇଦା ଉଠାଉନ୍। ଫାଇଦା ଉଠାଉନ୍। ଏ ଦେଖୁନ୍। ଏ ଗୁଟେ ଗୁଟେ ଶାଢ଼ୀରେ ଫିର 400-500 ବି ବଢ଼ି ଯିବା। ଏ ଦେଖୁନ୍। ଦେଖୁନ୍, ସ୍କର୍ଟ ବର୍ଡର। 4000 ଟଙ୍କା। ମାତ୍ର? ମାତ୍ର 4000 ଟଙ୍କା। କେତେ ସାଇନିଂ ହଉଛି ଦେଖୁନ୍, ସ୍କର୍ଟ ବର୍ଡର ଥାଇକରି ଦେଖୁନ୍, ମାତ୍ର 4000 ଟଙ୍କାରେ ବ୍ଲାଉଜ ପିସ୍ ଆସବା, କେନ୍ତା ବ୍ଲାଉଜ ପିସ୍ ଥାଇକରି ଦେଖୁନ୍, ମଷ୍ଟର୍ଡ ୟେଲୋ ଦେଖୁନ୍, ସ୍କର୍ଟ ବର୍ଡର ଅଛି ମାତ୍ର। ଦେଖୁନ୍, ତିନ୍ ପିସ୍ ଆଇଛେ ଦେଖୁନ୍। ତିନ୍ ପିସ୍। ତିନ୍ ପିସ୍ ଆଇଛେ। ଗ୍ରୁପ ଶାଢ଼ୀ ନେମି ବେଲେ ବି ତିନ୍ ଜଣ। ଗ୍ରୁପ ଶାଢ଼ୀ ଏଟା ମିଲବା ଆଜ୍ଞା, ଲେକିନ୍ ଆପଣଙ୍କୁ ଡାକବା ଲାଗି ପଡବା। ଇହାଦିନେ ଫିଲହାଲ ଯଦି ତିନଟା ବହେନ ଅଛନ୍ ବେଲେ ନେଇ ବି ନେଇ ପାରେ। ଦେଖୁନ୍, 4000 ଟଙ୍କା ଦେଖୁନ୍, ତିନ୍ ପିସ୍ ଆଭେଲେବଲ ଅଛି। ଗୁଟେ ଡିଜାଇନ। ଆଉ ଗୁଟେ ଡିଜାଇନ। ତଲରଟା ଷ୍ଟାର ଦେଖା ହେଇଥିଲା। ଏ ଦେଖୁନ୍, ଆଉ ଗୁଟେ ଷ୍ଟାର। ଡବଲ ଷ୍ଟାର। ନବକୁଠି ଷ୍ଟାଇଲରେ ଅଛେ। ନବକୁଠି ଷ୍ଟାଇଲରେ ଅଛେ ଦେଖୁନ୍, ଫିର ଉପରେ, ତଲେ ଉପରେ ଷ୍ଟାର ଅଛେ। ଦେଖୁନ୍। ଏତାର ଦେଖୁନ୍ ଆଁଚଲ। ଆଁଚଲ ହେଲା। ଆଉ ଏତାର ପୁରା ବଡି ଦେଖୁନ୍, ବହୁତ ବଢ଼ିଆ ଲାଗୁଛେ ଦେଖୁନ୍। ଏତାର ରେଟ୍ ଆସବା 3800 ଟଙ୍କା। ମାତ୍ର 3000। ମାତ୍ର 3800 ଟଙ୍କାରେ। ବହୁତ ସୁନ୍ଦର ଅଛେ ଦେଖୁନ୍, 3800 ଟଙ୍କାରେ ଦେଖୁନ୍ ଆପଣମାନେ ନେଇ ପାରବେ। ହେଲା। ଏନ୍ତା ଶାଢ଼ୀ ମାନେ ଆଜ୍ଞା ଆମର ନୁ ବହୁତଟେ ଅଛେ। ତାପରେ ଆମେ ଧଡ଼ି ବାଲା କେତେଟା ଦେଖେଇଦେମା। ଏ ଦେଖୁନ୍। ଦେଖୁନ୍। ରାମା ଗ୍ରୀନ କଲର, ଏଟା ଦେଖୁନ୍, 4000ରେ ଆସବା ଏଟା। ବଡି ଦେଖୁନ୍, ମାତ୍ର 4000। 4000 ଟଙ୍କାରେ ଦେଖୁନ୍ ଆପଣମାନେ ଏଟା। ଏନ୍ତା ଶାଢ଼ୀ ମାନେ ଭରିଛେ ଆଜ୍ଞା। ନେଇ ପାରବେ। ଏନ୍ତା ଶାଢ଼ୀ ମାନେ ଭରିଛେ। ତାପରେ ଦେଖମା, ଏ ଦେଖୁନ୍, ଆଉ ଗୁଟେ। ବହୁତ ହି ସୁନ୍ଦର ଲାଗୁଛେ ଦେଖୁନ୍, ରାମା ଗ୍ରୀନ କଲର ଅଛେ। ଏଟା ଭିଲ୍ 4000ରେ ଆସବା। ବ୍ଲୁ ଧଡ଼ି ଆଁଚଲ, 4000 ଟଙ୍କାରେ। ଏଟା ଭିଲ୍ 4000ରେ ଆସବା। ଆଉ ବଡି ଦେଖୁନ୍, ମାତ୍ର 4000 ଏଟା ଭିଲେ ଆସବା। ଆମେ 4500, 5000, ଇ ରେଞ୍ଜର ଭିଲ୍ ଅଛେ ଆମର୍ନୁ, ଲେକିନ୍ ଆମେ ନୁହେଁ ଯାଉଁ ତାହେଲେ ଏତ୍କି ଦୂର୍ କେ। ହେଲା, ତାପରେ ଆମେ ଇଆଡ଼କେ ପଲେଇ ଆସମା, ଏ ଦେଖୁନ୍। ଏଇଟା ଦେଖୁନ୍। ଏଇଟା ତ ସବୁବେଲେ ଭାଇରାଲ ଡିଜାଇନ। Viral design. ହଁ। ଆର୍ କାହିଁ ଦେଖବାର୍ ଲାଗି ତାର ରେଟ୍ ଆମେ ନା କହୁଥାଇ ଆଜ୍ଞା। ହଁ। ତାର ରେଟ୍ କହମୁ। ଏ ଦେଖୁନ୍, ସପ୍ଟା ଥାଇ କରି ଦେଖୁନ୍, ସିଙ୍ଗଲ ସପ୍ଟା ଅଛେ, ପେପର ବର୍ଡର ଥାନ ଡିଜାଇନ ଅଛେ, ଏଇ ଟାଇପର ଦେଖୁନ୍। ବହୁତ ଡିମାଣ୍ଡ ହଉଛେ ଏଇଟା ଦେଖୁନ୍, ଆଞ୍ଚଲ। କେନ୍ତା ଦିଶୁଛେ ଇଏ। ହେଲା, ଫୁଲ ବଡି ଦେଖୁନ୍। ଫୁଲ ବଡି ଦେଖୁନ୍, କେତେ ସୁନ୍ଦର ଦିଶୁଛେ ଦେଖୁନ୍, ଆପଣ ନେଇ ପାରବେ। ଏତାର ରେଟ୍ ଆସବା 5200 ଟଙ୍କା। ମାତ୍ର? ମାତ୍ର 5200 ଟଙ୍କା। ଦେଖୁନ୍, 5200 ଟଙ୍କା ଦେଖୁନ୍, ସିଙ୍ଗଲ ସପ୍ଟା। ଯେହେତୁ ଅଫ୍ ସିଜନ ଚାଲିଛେ, 5200 ଟଙ୍କା। ଆର୍ ରେଟ୍ ତ ବଢ଼ବା। ରେଟ୍ ବଢ଼ବା ଆଜ୍ଞା। ପକ୍କା ବଢ଼ବା। ଆପଣ ଯେ ବି ନେଇଥିବେ, ଶୁନିଥିବେ ଯେ କେତେ ରେଟ୍ ରେ ନେଇଥିଲେ ଯେ ଆପଣ ବି ଜାନୁଥିବେ। ଆଉ ଇହାଚିନି ଟିକେ କମିଛେ। କମିଛେ। 5000। ଦେଖୁନ୍, ଡବଲ ବର୍ଡର। ଡବଲ ବର୍ଡର ଦେଖୁନ୍। ଡବଲ ବର୍ଡର ଦେଖୁନ୍। 5000ରେ ମିଲିଯିବା। ମାତ୍ର 5000 ଟଙ୍କା। 5000ରେ ଡବଲ ବର୍ଡର। ଏଇଟା ଫେର୍ ହାଇ କ୍ୱାଲିଟି ବାଲା। ଦେଖୁନ୍, 5000ରେ ଡବଲ ବର୍ଡର। ମାତ୍ର 5000 ଟଙ୍କା ଦେଖୁନ୍, ଡବଲ ବର୍ଡର। ଏ ଦେଖୁନ୍, ଆଉ ଗୁଟେ ଏଇଟା ଦେଖୁନ୍। ଉତ୍କଳ ଲକ୍ଷ୍ମୀ ଦେଖିଥିବେ, ଇ ଉତ୍କଳ ଲକ୍ଷ୍ମୀ ଦେଖୁନ୍। ଷ୍ଟାଣ୍ଡାର୍ଡ ବର୍ଡରରେ ଅଛେ। ମାଛ ଧଡ଼ି ଅଛେ। ବ୍ଲାଉଜ ପିସ୍ ୱାର୍କ ବାଲା ଆସବା। ୱାର୍କ ବାଲା ଫେର୍। ଏ ଦେଖୁନ୍। ଏତାର ରେଟ୍ ନାଇଁ କହୁଁ ଆଜ୍ଞା। ଏତାର ରେଟ୍ଟା ଆମେ ନାଇଁ କହୁଁ। ଯଦି ରେଟ୍ କହିଦେଲେ ପୁରା। ଏ ଦେଖୁନ୍, ବ୍ଲାଉଜ ପିସ୍ଟା। ବ୍ଲାଉଜ ପିସ୍ ଫେର୍ ୱାର୍କ ଅଛେ। ୱାର୍କ ବାଲା। ହେଲା। କେତେଟା ରେଟ୍ ଭିଲ୍ ଆମେ ନାଇଁ ଜଣାଉ। ନାଇଁ ଜଣାଉ। ଆପଣମାନେ ଦେଖୁଛନ୍, ଏଇଟା ଦେଖୁନ୍, ଷ୍ଟାର ସପ୍ଟା। ଷ୍ଟାର ସପ୍ଟା ଦେଖୁନ୍। ଏ ଦେଖୁନ୍। ଏଇଟା ଦେଖୁନ୍, ଆଞ୍ଚଲ। ଆଞ୍ଚଲ, ହେଲା। ଏଇଟା ହେଲା ପୁରା ଫୁଲ ବଡି। ଫୁଲ ବଡି ଦେଖୁନ୍। କେନ୍ତା ଦିଶୁଛେ ଯେ। ବହୁତ ସୁନ୍ଦର ଲାଗୁଛେ। ଦେଖୁନ୍। ହେଲା। ଷ୍ଟାର ସପ୍ଟା ଶାଢ଼ୀ ଦେଖୁନ୍। ଏ ଦେଖୁନ୍। ଏଟା ରେଟ୍ଟା କେତେ କହିଲେ କି? ଏତାର ରେଟ୍ଟା ଆସବା ଆଜ୍ଞା 9000 ଟଙ୍କା ଆସବା। 9000 ଟଙ୍କା ଦେଖୁନ୍, କେତେ ହାଇ କ୍ୱାଲିଟିର ଷ୍ଟାର ସପ୍ଟା ଆପଣମାନେ ନେଇ ପାରବେ। ଏ ଦେଖୁନ୍, ଆଉ ଗୁଟେ ଦେଖୁନ୍। ସିଙ୍ଗଲ ସପ୍ଟା ଛଅ ଧଡ଼ି। ସିଙ୍ଗଲ ସପ୍ଟା ଛଅ ଧଡ଼ି, ବ୍ଲାଉଜ ପିସ୍ ୱାର୍କ ବାଲା ଅଛି। ଦେଖୁନ୍, ଏଇଟା ଦେଖୁନ୍ ଆଞ୍ଚଲ, ବ୍ଲାଉଜ ପିସ୍ ବି ୱାର୍କ ଆସିବା ତି। ଦେଖୁନ୍, କେନ୍ତା କେତେ ସୁନ୍ଦର ଲାଗୁଛେ ଦେଖୁନ୍। 7300 ଟଙ୍କା। ବହୁତ ବଢ଼ିଆ ଅଛି ଦେଖୁନ୍, 7300 ଟଙ୍କାରେ ବ୍ଲାଉଜ ପିସ୍ ୱାର୍କ ଦେଖୁନ୍, ମାର୍କେଟ ନୁ ଦେଖୁନ୍, ଆଉ ତାଙ୍କର ନୁ ରେଟ୍ ଦେଖୁନ୍, ଆପଣ ଜାନି ପକାବେ କେତେ ଶସ୍ତାରେ ତାଙ୍କର ନୁ ମିଲି ଯାଉଛି ଯେ। ହେଲା। ତାପରେ ଆମେ ଦେଖାମା। ଆପଣ ଦେଖୁଛନ୍ ରେମଣ୍ଡା ଗାଁରୁ ସମ୍ବଲପୁରୀ ଶାଢ଼ୀ ବହୁତ ହି ଶସ୍ତା ଦାମରେ ବେଷ୍ଟ କ୍ୱାଲିଟି ସମ୍ବଲପୁରୀ ଶାଢ଼ୀ। ଏ ଦେଖୁନ୍, ଆଉ ଗୁଟେ ଶାଢ଼ୀ ଦେଖାଉଛେ, ଦେଖୁନ୍, କେନ୍ତା ଦିଶବା ଯେ। ସପ୍ଟା ବାଲା ଶାଢ଼ୀ। ସପ୍ଟା ବାଲା ଶାଢ଼ୀ। ଏ ଦେଖୁନ୍। କେତେ ବଢ଼ିଆ ଲାଗୁଛେ ଦେଖୁନ୍। ଦେଖୁନ୍। ଏଇଟା ଦେଖୁନ୍ ଆଞ୍ଚଲ। ହେଲା। ତାର ବ୍ଲାଉଜ ପିସ୍ ବି ମିଲିଯିବା। ଏ ଦେଖୁନ୍, କେନ୍ତା ଦିଶୁଛେ। ମିଲନ ଟାଇପର, ସପ୍ଟା ଟାଇପର। ମିଲନ ଟାଇପର। ତାର ରେଟ୍ ଆସବା 8800 ଟଙ୍କା ଆସବା। କେତେ ହାଇ କ୍ୱାଲିଟି ଶାଢ଼ୀ ଦେଖୁନ୍, 8800 ଟଙ୍କା ଦେଖୁନ୍, ଭାଇରାଲ ସମ୍ବଲପୁରୀ ଶାଢ଼ୀ ଦେଖୁନ୍, ରେମଣ୍ଡା ଗାଁରୁ ଏଟା ନେଇ ପାରବେ, ଗୁଲଶନ ଦାଙ୍କ ଦୁକାନରୁ। କେନ୍ତା ଦିଶୁଛେ ଯେ। ସିଙ୍ଗଲ ସପ୍ଟା ଛଅ ଧଡ଼ିରେ। ସିଙ୍ଗଲ ସପ୍ଟା ଛଅ ଧଡ଼ିରେ। ଏଇଟା ଦେଖୁନ୍ ଆଞ୍ଚଲ। ଫୁଲ ବଡି ଦେଖୁନ୍। ଆଉ ଫୁଲ ବଡି ଦେଖୁନ୍, ବହୁତ 6800 ଟଙ୍କା। ବହୁତ ସୁନ୍ଦର ଅଛି ଦେଖୁନ୍, ମାତ୍ର 6800 ଟଙ୍କାରେ ଦେଖୁନ୍ ଆପଣମାନେ ଏଟା ପାଇଯିବେ। ଏ ଦେଖୁନ୍, ଆଉ ଗୁଟେ ଦେଖୁନ୍। ଉତ୍କଳ ଲକ୍ଷ୍ମୀ, ପେପର। ଉତ୍କଳ ଲକ୍ଷ୍ମୀ, paper design. ଦେଖୁନ୍। ଏଟା ଦେଖୁନ୍ ଆଞ୍ଚଲ। ଏଟା ହେଲା ପୁରା ବଡିରେ ଦେଖୁନ୍। କେନ୍ତା ଦିଶୁଛେ। ଏତାର ରେଟ୍ ଆସବା 5100 ଟଙ୍କା ଆସବା। 5100 ଟଙ୍କା ଦେଖୁନ୍, ଆପଣମାନେ ପାଇଯିବେ ଏଟା। ଏ ବହୁତ ହି ସୁନ୍ଦର କଲେକ୍ସନ। ଆପଣ ଦେଖୁଛନ୍ ରେମଣ୍ଡା ଗାଁରୁ ସମ୍ବଲପୁରୀ ଶାଢ଼ୀ। ଏ ଦେଖୁନ୍, ଗୁଟେ ଡିଜାଇନ ଦେଖୁନ୍। ସପ୍ଟାର ଗୁଟେ ୟୁନିକ୍ ଷ୍ଟାଇଲର ସପ୍ଟା ଏଟା ଦେଖୁନ୍। ୟୁନିକ୍ ଷ୍ଟାଇଲର, ମାନେ ସପ୍ଟା ଅଛେ, ସେ ସପ୍ଟାଟା ଗଛ ଟାଇପର ଦିଶୁଛେ ଦେଖୁନ୍। 7300 ଟଙ୍କା। ଗମଲା ଟାଇପର ଦେଖୁନ୍, 7300 ଟଙ୍କାରେ ଦେଖୁନ୍। ସପ୍ଟା ଥେକରି ଛଅ ଧଡ଼ି ବାଲା କେତେ କ୍ୱାଲିଟି ବାଲା ଶାଢ଼ୀ ଆପଣମାନେ ନେଇ ପାରବେ। ଏ ଦେଖୁନ୍ ଗୁଟେ। ଇହାଚିନି ଡିଜାଇନଟା ବହୁତ ରେସ୍ ଚାଲୁଛେ। ରେସ୍ ଚାଲୁଛେ ଦେଖୁନ୍, ଏଟା ବିହାଘରିଆ ଶାଢ଼ୀ ଜଣା ଯାଉଛେ, ପିନ୍ଧିଥିବେ ବେଲେ ଗୁଟେ ଅଲଗା ଲାଗୁଛେ ଦେଖୁନ୍। ଏ ଦେଖୁନ୍। ଏଟା ଦେଖୁନ୍ ଆଞ୍ଚଲ। ହେଲା? ଫୁଲ ବଡିଟା ଦେଖୁନ୍। ଫୁଲ ବଡି ଦେଖୁନ୍, କେତେ ରୟାଲ ଲାଗବା ଦେଖୁନ୍। ତାର ବ୍ଲାଉଜ ପିସ୍ ୱାର୍କ ଆସବା। ଏ ଦେଖୁନ୍। ବ୍ଲାଉଜ ପିସ୍ ଫେର୍ ୱାର୍କ ଆସବା ଦେଖୁନ୍। ଏତାର ରେଟ୍ ଆସବା 10,000 ଟଙ୍କା। 10,000 ଟଙ୍କା ଦେଖୁନ୍, ଆପଣମାନେ ନେଇ ପାରବେ। ହାଇ କ୍ୱାଲିଟି ବାଲା ସପ୍ଟା ବାଲା ଶାଢ଼ୀ ଦେଖୁନ୍, ଏନ୍ତା ଏନ୍ତା ଶାଢ଼ୀ ମାନେ ବିହାଘରିଆ ଲାଗି ବହୁତ ହି ଚଲସି, ଆପଣମାନେ ପିନ୍ଧିଥିବେ ବେଲେ ଗୁଟେ ଅଲଗା ହି ଲାଗବା। ଭିଡ଼ ଭିତରେ ବି ପଚରୁଥିବେ କେନ ଆନିଛ ଶାଢ଼ୀଟା ବୋଲି। ଦେଖୁନ୍, ଏନ୍ତା ଶାଢ଼ୀ ମାନେ ଏଟା ରେମଣ୍ଡା ଗାଁ ଗୁଲଶନ ମେହେର ଦାଙ୍କର ଦୁକାନରେ ନେଇ ପାରବେ। ଗୁଟେ ଷ୍ଟାର ବାଲା। ଡବଲ ଷ୍ଟାର ସପ୍ଟା। ଡବଲ ଷ୍ଟାର ସପ୍ଟା, ବ୍ଲାଉଜ ପିସ୍ ୱାର୍କ ଭିଲ୍ ଆସବା। ଏଟା ଦେଖୁନ୍, ଆଞ୍ଚଲ ବି ଷ୍ଟାର ସପ୍ଟା। ଆଞ୍ଚଲ ବି ଷ୍ଟାର ସପ୍ଟା, ତାର ବ୍ଲାଉଜରେ ଭିଲ୍ ଷ୍ଟାର ସପ୍ଟା। ବ୍ଲାଉଜ ପିସ୍ ୱାର୍କରେ ବି ଷ୍ଟାର ସପ୍ଟା ଆସବା। ଏଟା ଦେଖୁନ୍, ପ୍ରିମିୟମ କ୍ୱାଲିଟି ଷ୍ଟାର ସପ୍ଟା। ଏଟା କେତେଟା ଦୁକାନେ ହିଁ ଖାଲି ମିଲସି, ସବୁ ଦୁକାନେ ଏଟା ମିଲେ ନାଇଁ ଦେଖୁନ୍। ତାର ରେଟ୍ ଭିଲ୍ ଆମେ ନାଇଁ କହୁଁ। ନାଇଁ କହନ୍, ଫୋନ କରିକି ଆପଣମାନେ ପଚରାବେ, ଆପଣଙ୍କୁ ହୋଲସେଲ ରେଟ୍ ବତେଇ ଦିଆହେବା। ଇହାନି ତାର ସବୁ କଲର ଆଭେଲେବଲ ଅଛେ। ଆପଣ ବ୍ଲାକ୍ କହବେ, ଜାନଲେ କି ନାଇଁ? ଲେକିନ୍ ଇତାର ବ୍ଲାକ୍ କଲରରେ ହିଁ ଇଟା ଭଲ୍ ଦିଶବା, ଅଲଗା କେନ୍ସି କଲରରେ ଭଲ୍ ନାଇଁ ଦିଶେ। ଏ ଦେଖୁନ୍ ଆଞ୍ଚଲ। ଦେଖୁନ୍। ଇ ଡିଜାଇନଟା। ଇ ଡିଜାଇନଟା। ଏ ଦେଖୁନ୍, କେନ୍ତା ଦିଶୁଛେ। କେନ୍ତା ଦିଶୁଛେ ଦେଖୁନ୍, ଘରର ଡିଜାଇନ ଥାଇ କରି। ଦେଖୁନ୍। ମିଲନ। ଇତାର ରେଟ୍ ଆସବା 9000 ଟଙ୍କା। 9000 ଟଙ୍କାରେ ଦେଖୁନ୍, ଆପଣମାନେ ନେଇ ପାରବେ। ମାଛ ଧଡ଼ି ଡବଲ ବର୍ଡର ଅଛେ, 9000 ଟଙ୍କା। ଦେଖୁନ୍। Single star. Single star ସବଟା। ଦେଖୁନ୍। ଏଟା ଦେଖୁନ୍ ଆଞ୍ଚଲ। ଷ୍ଟାର। ଦେଖୁନ୍। ଏଇଟା ହେଲା ବଡିଟା ଦେଖୁନ୍, କେତେ ବଢିଆ ଦିଶୁଛେ ଦେଖୁନ୍, ସିଙ୍ଗଲ ଷ୍ଟାର। 7700ରେ। ମାତ୍ର? ମାତ୍ର 7700 ଟଙ୍କାରେ। ମୁଇଁ ତ ଏଇଟା 8-9 ହଜାର ହେଇଥିବ ଦେଖୁନ୍, 7700 ଟଙ୍କା ଦେଖୁନ୍। 7700 ଟଙ୍କା। ଷ୍ଟାର ସବଟା ବାଲା ଶାଢ଼ୀ ଦେଖୁନ୍, ରେମଣ୍ଡା ଗାଁନୁ ଆପଣ ନେଇ ପାରବେ, କେତେ ବଢିଆ ବଢିଆ ଶାଢ଼ୀ। ଆଉ ଗୁଟେ ଶାଢ଼ୀ ଦେଖୁନ୍। ଏଇଟା ଦାଦା, ଆଜିର ସବୁ ଶାଢ଼ୀ ତ ବିହାଘରିଆ ଶାଢ଼ୀ ଭାଇ। ପୁରା ବିହାଘରିଆ ଶାଢ଼ୀ ମାନେ ଦେଖୁନ୍। ଏଇଟା ଦେଖୁନ୍, ସବଟା ବାଲା ଶାଢ଼ୀ, ଏଇଟା ଦେଖୁନ୍ ଆଞ୍ଚଲ। ହେଲା, ଫୁଲ ବଡି। ଫୁଲ ବଡି ଦେଖୁନ୍, କେତେ ସୁନ୍ଦର ଦିଶୁଛେ। ଦେଖୁନ୍, ଏନ୍ତା ଶାଢ଼ୀ ମାନେ ଆମର୍ନୁ ଭରି ଭରି ଅଛେ ଆଜ୍ଞା। ଆମେ ତ ସବୁ ଦେଖେଇ ନା ପାରୁ। ହେଲା। ଆପଣ ମାନେ ଦୁକାନକେ ଆସଲେ ସବୁ କଲେକ୍ସନ। ଦୁକାନକେ ଆସଲେ ସବୁ ଦେଖି ପାରବେ। ଆଉ ଭିଡିଓରେ ସବୁ ତ ଜିନିଷ କହି ବି ନା ହୁଏ। କହି ବି ନା ହୁଏ। ଏ ଦେଖୁନ୍, ଏଇଟା ଗୁଟେ ବିଲ୍ ଦେଖେଇ ଦଉନ୍। ବହୁତ ଭାଇରାଲ ହଉଛେ କଲେକ୍ସନ। ହଁ। ପାଞ୍ଚ କୋଠି ଇହାଦିନେ ବହୁତଟେ ମାଗୁଛନ୍। ଏ ଦେଖୁନ୍। ଏଇଟା ଦେଖୁନ୍ ଆଞ୍ଚଲ। ଫୁଲ ବଡିଟା। ଫୁଲ ବଡି ଦେଖୁନ୍, କେତେ ବଢିଆ ଲାଗୁଛେ ଦେଖୁନ୍, ଆପଣ ଆନି ପାରବେ ପାଞ୍ଚ କୋଠି ବାଲା। 5500 ଟଙ୍କାରେ। ମାତ୍ର 5500 ଟଙ୍କାରେ ଦେଖୁନ୍ ଆପଣ। ତାପରେ ଆମେ ଗଲା ଥର ତ ଭିଡିଓରେ ଆମେ କଟନ ନା ଦେଖେଇ, ପାଟ ଦେଖା ଖାଲି ପାଟ ଦେଖା ହେଇଥିଲା। ହଁ। ହେତାର ଲାଗି ଇ ଭିଡିଓରେ ଆମେ କଟନ ଦେଖେଇଛୁ, ପାଟ ଦି ଚାରଟା ଆମେ ଦେଖେଇ ଦେମୁ। ଦେଖ। ପାଟର ବି ପୁରା ହୋଲସେଲ ରେଟ୍ ରେ ମିଲୁଛେ। ପାଟର ବି ହୋଲସେଲ ଅଛେ ଆଜ୍ଞା। ଏ ଦେଖୁନ୍। ପାଟ ଦେଖୁନ୍। କେତେ ବଢିଆ ଲାଗୁଛେ ଦେଖୁନ୍। ଏଟା ମିକ୍ସରେ ଆସବା, 6500 ଟଙ୍କା। 6500 ଟଙ୍କା ଦେଖୁନ୍, ଏଟା ଆଞ୍ଚଲ। ଏ ଦେଖୁନ୍। ଆଉ ବଡି। ଏଟା 6500 ଟଙ୍କାରେ। ତାର କଲର ମାନେ ବି ମିଲିଯିବା। ତାପରେ ଏ ଦେଖୁନ୍। ଏଟା ଦେଖୁନ୍। 7200ରେ ଏଟା। 7200 ଟଙ୍କାରେ ଦେଖୁନ୍, ଆପଣଙ୍କୁ ମିଲିଯିବା ଏଟା। ଏ ଦେଖୁନ୍। ଏଟା ଦେଖୁନ୍, 7200ରେ। ଆଉ ବଡି ଦେଖୁନ୍, ମାତ୍ର 7200। 7200 ଟଙ୍କାରେ ଦେଖୁନ୍, ଆପଣ ପାଇଯିବେ ଏଟା। ହେଲା। ମିକ୍ସ ପାଟରେ ଅଛେ। ତାପରେ ଦେଖମା। ଏ ଦେଖୁନ୍। 8500ରେ। 8500 ଟଙ୍କା ପଡ଼ବା ଦେଖୁନ୍ ଏଟା। 8500ରେ ଏଟା। ଏ ଦେଖୁନ୍ ଆଞ୍ଚଲ, ଏଟା ବଡି ଦେଖୁନ୍। ମାତ୍ର 8500 ଟଙ୍କା ପଡ଼ବା ଏ କଲେକ୍ସନ। ହେଲା। ଏ ଦେଖୁନ୍। ଏଟା ଅରିଜିନାଲ ହେ। ବ୍ଲାଉଜ ପିସ୍ ୱାର୍କ ବାଲା ଏଟା ଆସବା। ଏଟା ଅରିଜିନାଲ ହେ। ଏ ଦେଖୁନ୍ ଆଞ୍ଚଲ, ଆଉ ବଡି ଦେଖୁନ୍, ପିଓର ପାଟ। 13,500ରେ ବ୍ଲାଉଜ ପିସ୍ ୱାର୍କ ବାଲା ଅରିଜିନାଲଟା। ପିଓର ପାଟ। ପିଓର ପାଟ 13,500 ଟଙ୍କାରେ। ମାର୍କେଟରେ ଖୋଜି ଆସୁନ୍, ଏତ୍କି ଶସ୍ତାରେ କାହିଁ ନା ପାରନ୍। ପିଓର ପାଟ, ଫିର୍ ବ୍ଲାଉଜ ପିସ୍ ୱାର୍କ ଥିଲା ଶାଢ଼ୀ ମାତ୍ର 13,500 ଟଙ୍କାରେ ଦେଖୁନ୍, ଆପଣମାନେ ନେଇପାରବେ। ଯେହେତୁ ହୋଲସେଲ ରେଟ୍ ହେ, ତାକୁ ହୋଲସେଲ ରେଟ୍ରେ ମିଲି ଯାଏସି। ଏ ଦେଖୁନ୍, ଆଉ ଗୁଟେ ଦେଖୁନ୍। ହାଫ ଟିସୁ ଏଟା। Half tissue. Half tissue. ସବୁ ପ୍ରକାର ପାଟ ଶାଢ଼ୀ ମିଲି ଯାଏସି? ସବୁ ପ୍ରକାରର ମିଲିଯିବା। ଏଟା ଦେଖୁନ୍, ହାଫ ଟିସୁ। ଦେଖୁନ୍। ଏଇଟା ଦେଖୁନ୍ ଆଞ୍ଚଲ। ଦେଖୁନ୍, ହେଲା। ଆଉ ଏଟା ପୁରା ବଡି ଦେଖୁନ୍। ଦେଖୁନ୍। ହାଫ ଟିସୁ ଶାଢ଼ୀ ଦେଖୁନ୍, ରାମା ଗ୍ରୀନ କଲର ଅଛେ, ବ୍ଲୁ ଧଡ଼ିଆ ଅଛେ, କେତେ ସୁନ୍ଦର ଅଛେ। 17,500। ମାତ୍ର 17,500 ଟଙ୍କା ଦେଖୁନ୍, କେତେ ବଢିଆ ହାଫ ଟିସୁ ଆପଣ ନେଇ ପାରବେ। ଏ ଦେଖୁନ୍ ନା ଗୁଟେ। ଆପଣଙ୍କୁ ଦେଖାଉଛେ। କ୍ୱାଲିଟି ଶାଢ଼ୀ ମାନେ ଟିକେ ଦେଖେଇ ଦଉଛେ। କ୍ୱାଲିଟି ବାଲା ଶାଢ଼ୀ। ହେଟା ହାଫ ଟିସୁ 17,500। ଇ ହାଫ ଟିସୁ ଦେଖୁନ୍। ବ୍ଲାଉଜ ପିସ୍ ୱାର୍କ ଆସବା ଏଟା ହାଫ ଟିସୁ। ଏ ଦେଖୁନ୍। ପୁରା ତ ନିଆଁ ବଙ୍ଗରା ଭାଇ ଜଲୁଛେ ଦାଦା। ହେଲା। ଦେଖୁନ୍ ଆଞ୍ଚଲ। ଆଉ ଫୁଲ ବଡି ଦେଖୁନ୍, କେନ୍ତା ଦିଶୁଛି। ପୁରା ବହୁତ ସୁନ୍ଦର ଲାଗୁଛେ କଲର ବି। ହେଲା। ଏ ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ବାଲା। ବ୍ଲାଉଜ ପିସ୍ ଫେର୍ ୱାର୍କ ଅଛେ। ୱାର୍କ ଅଛେ। ଏତାର ରେଟ୍ ଆସବା 20,500 ଟଙ୍କା। 20,500 ଟଙ୍କା ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ଥିଲା ବାଲା ହାଫ ଟିସୁ ଦେଖୁନ୍ କେତେ। ଏ ଦେଖୁନ୍, ଇତାର ତିନ୍ ପିସ୍ ଖାଲି ଆଇଛେ, ତିନଟା ଡିଜାଇନ, ତିନିଟା ଅଲଗା ଅଲଗା କଲର ହେ। ତିନ୍ ପିସ୍ ଖାଲି ମାତ୍ର ଆଇଛେ। ଏ ଦେଖୁନ୍। କେତେ ସୁନ୍ଦର ଲାଗେ ଦେଖୁନ୍, ଏଟା ବି ହାଫ ଟିସୁ। ଏଟା ବି ହାଫ ଟିସୁ ହେ, ଦେଖୁନ୍। ଆପଣମାନେ ନେଇ ପାରବେ ଦେଖୁନ୍। ଆର୍ ତିନିଟା ଗୁଟେ ସମାନ ରେଟ୍‌ର ଭିଲେ। ଆଞ୍ଚଲ। ହେଲା। ବଡି ଦେଖୁନ୍, 20,000 ଟଙ୍କା ଲେଖା କେ। 20,500। 20,500 ଟଙ୍କା ଦେଖୁନ୍, ରାମା ଗ୍ରୀନ। ଏଟା ହେଲା ତାର ବ୍ଲାଉଜ ପିସ୍ ୱାର୍କ ବି ଦେଖୁନ୍, କେତେ ସୁନ୍ଦର ଦିଶୁଛେ, ହାଫ ଟିସୁ। ଏ ସବୁ ଶାଢ଼ୀ ଅନଲାଇନ ବି ହେଇ ପାରବା ନା ଦାଦା? ହଁ, ଅନଲାଇନ ବି ହେଇ ପାରବା। ଏ ଦେଖୁନ୍, ପର୍ପଲ କଲର ବି ଗୁଟେ। ସ୍କ୍ରିନଶଟ କରବେ, ତାଙ୍କୁ ଯେ ନମ୍ବର ଦିଆଯାଇଛି, ସେ ନମ୍ବରରେ ଫଟୋ ପଠାବେ, ଆଡ୍ରେସ ପେମେଣ୍ଟ ଦେଇକରି ଆପଣ ଅନଲାଇନ ମଗାଇଲେ 3ରୁ 4 ଦିନ ଭିତରେ ପହଞ୍ଚି ଯିବା ଶାଢ଼ୀଟା। ଏଟା ପୁରା ଫଟୋ ମାଗଲେ ବି ଦାଦା ଦେଇଦେବେ ନା? ପୁରା ଫଟୋ ମାଗଲେ ବି ଦେମା ଆଜ୍ଞା। ଟେରାକୋଟାର ପରଭା ଡିଜାଇନ ଅଛେ, ପର୍ପଲ କଲର ଅଛେ, ଏଟା ଦେଖୁନ୍, ଏଟା ବି ଦେଖୁନ୍ ହାଫ ଟିସୁ, ଏଟା ଦେଖୁନ୍ ଆଞ୍ଚଲ। ଏଟା ବି ହାଫ ଟିସୁ ହେ। ହେଲା। ଆଉ ଏଟା ପୁରା ବଡି ଦେଖୁନ୍, ହାଫ ଟିସୁଟା ଦେଖୁନ୍, କେତେ ସୁନ୍ଦର ଦିଶୁଛେ ଦେଖୁନ୍, ଆପଣମାନେ ନେଇପାରବେ ବିହାଘରିଆ ଲାଗି। Blouse piece. Blouse piece ଫେର୍ ଏଟା ବି 20,500। ଏଟା ବି 20,500 ଟଙ୍କାରେ ଦେଖୁନ୍, ଆପଣମାନେ ନେଇପାରବେ। ହେଲା। ଏନ୍ତା ଡିଜାଇନ ମାନେ ଆଇଛେ ଆଜ୍ଞା, କେତେଟା ଆଇଛେ। ହେଲା। ସବୁ ତ ଦେଖେଇ ନା ହୁଏ, ଭିଡିଓଟା ଲମ୍ବା ଦେଖେଇ ନା ହୁଏ। ଆମେ ମିକ୍ସରେ ଭିଲ୍, ଏ ଦେଖୁନ୍, ଏଇଟା ଗୁଟେ ଭିଲ୍ ଆଇଛେ ଦେଖୁନ୍। ମିକ୍ସରେ, ଏଇଟା ଦେଖାବାର୍ ଲାଗି ଭୁଲି ଛାଣିଛୁଁ, ଏ ଦେଖୁନ୍। ଆଘୋ ଆସୁଥିଲା ଏଇଟା। ହଁ। ଏଇଟା ଫେର୍ ଆଇଛେ ଦେଖୁନ୍। ଏ ଦେଖୁନ୍। ଏଇଟା ଦେଖୁନ୍ ଆଁଚଲ। ଫୁଲ୍ ବଡି ଦେଖୁନ୍। ଏଇଟା ହେଲା ପୁରା ବଡିଟା ଦେଖୁନ୍, କେତେ ବଢିଆ ଲାଗୁଛେ। କେନ୍ତା ଦିଶୁଛେ ଯେ। ବହୁତ ସୁନ୍ଦର। ଏଟାର ରେଟ୍ ଆସବା 8800 ଟଙ୍କା। ମାତ୍ର 8800 ଟଙ୍କା। ମିକ୍ସ ପାଟ ଦେଖୁନ୍, ଲେକିନ୍ କି କହି ନା ପାରେ ମିକ୍ସ ପାଟ ବୋଲି, ପୁରା ପିଓର ଲେଖେ ଲାଗୁଛେ ଦେଖୁନ୍। ଆପଣମାନେ ଦେଖୁଛନ୍ ରେମଣ୍ଡା ଗାଁ। ବହୁତଟେ ଅଛେ ଆଜ୍ଞା, ଆମେ ସବୁ ତ ଦେଖେଇ ବି ନା ପାରୁ। ଭିଜିଟ କରବେ ବେଲେ ସବୁ ପ୍ରକାର ଭିଜିଟ କରବେ ବେଲେ ସବୁ ଆମେ ଦେଖେଇ ପାରବେ। ଦେଖୁନ୍, ଯଦି ଦୁକାନକେ ଆସୁଛନ୍, ଦୁକାନର ଆଡ୍ରେସ ହେଲା ରେମଣ୍ଡା। ତାପରେ ରେମଣ୍ଡା। ଆମ ସାଙ୍ଗେ ଆଉ ଭିଲ୍ କଟନ ଶାଢ଼ୀ ମାନେ ଭିଲ୍ ଅଛେ, 230, 240, 270, 320, ଫ୍ୟାନ୍ସି ଶାଢ଼ୀ ଭିଲ୍ ଅଛେ, ବନାରସୀ ଟିସୁ ଭିଲ୍ ଅଛେ। ଇଏ ଏନ୍ତା ଟାଇପର ଯଦି ଖୁଜବେ ବେଲେ ଭିଲ୍ ମିଲିଯିବା, 2000 ଲେଖା ପଡ଼ବା। ଏଇଟା 2000 ଲେଖା ପଡ଼ବା। ସାମ୍ପଲ ଖାଲି ବତେଇ ସାମ୍ପଲ ଖାଲି ବତେଇ ଦଉଛେ। ଇ ଟାଇପର ଯଦି ନେବେ ବେଲେ ଦେଖୁନ୍, ଏଇଟା ଗୁଟେ ପିସ୍‌କେ 1000 ଟଙ୍କା ପଡ଼ବା। 1000 ଟଙ୍କା ଦେଖୁନ୍। 1000 ଟଙ୍କା। ଦୁଇ ପିସ୍ ନେବେ ବେଲେ 1500 ଟଙ୍କା। ଏଇଟା ଫେର୍ କ୍ୱାଲିଟି ବାଲା? କ୍ୱାଲିଟି ବାଲା ଏଇଟା। ଏଇଟା ସେ ହାର୍ଡ ଦୁଇ ପିସ୍ ନେବେ ବେଲେ 1500 ଟଙ୍କା। 1500 ଟଙ୍କା ଦେଖୁନ୍, ଆପଣଙ୍କୁ ମିଲିଯିବା। ଆପଣମାନେ ଏଇଟା ଆସୁନ୍, ତାଙ୍କର ଦୁକାନକେ ଏଇଟା ନେଇକରି ଯିବେ। ୟା ଆପଣମାନେ ଇ ଭିତରୁ ବି ଯେନ୍ଟା ପସନ୍ଦ ଲାଗଲା, ଅନଲାଇନ ମଗଉନ୍, ଅନଲାଇନର ସୁବିଧା ବହୁତ ହି ବଢିଆ ଅଛେ। ସ୍କ୍ରିନଶଟ କରବେ, ହଁ। ଉପରେ ଦିଆଥିବା ନମ୍ବରରେ ଫଟୋ ପଠେଇକରି ଆଡ୍ରେସ ପେମେଣ୍ଟ ଦେଇକରି ଆପଣମାନେ ଅନଲାଇନ ମଗେଇ ପାରବେ। ଆଉ କାଣା କହେମି ବୋଲୁଥିଲେ? ଆଉ ଭିଲ୍ ଗୁଟେ କଥା କହବାର୍ ଲାଗି ଚାହୁଁଛେ, ଆମେ ଇନୁ ଯେନ୍ ଶାଢ଼ୀ ମାନେ ଭିଲ୍ ନାଇଁ ଦେଖାଇ, ଆମର୍ ନିଜର ଚ୍ୟାନେଲରେ, ପ୍ରିନ୍ସ ସମ୍ବଲପୁରୀ ଶାଢ଼ୀ ଚ୍ୟାନେଲରେ ଶୁକ୍ରବାର ଦିନ ଆଉ ଭିଲ୍ ନୂଆ ନୂଆ ଡିଜାଇନ ମାନେ ଆସବା, ଦେଖିଦେବେ। ଦେଖି ପକାବେ। ତ ଏଟା ଥିଲା ଆଜିର ଭିଡିଓ। ତ ଆଜିର ଭିଡିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟରେ କହୁନ୍, ଯଦି ଭଲ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଆର୍ ଚ୍ୟାନେଲକେ ପହଲା ଥର ସବସ୍କ୍ରାଇବ କରୁନ୍। ତ ଭିଡିଓ ଏଣ୍ଡ କରବା, ଫିର୍ ନେକ୍ସଟ ଭିଡିଓରେ। ଜୟ ମା ସମଲେଇ।